ସାଙ୍ଗମାନେ, ତ ଆଜି ଆମେ ଡିସ୍କସନ୍ କରିବାକୁ ଯାଉଛୁଁ ମ୍ୟାଥମେଟିକ୍ସର 10ଟା କ୍ୱେଶ୍ଚିନ୍। ଇ 10ଟା କ୍ୱେଶ୍ଚିନ୍ ଆପଣମାନେ 10ଟା କନସେପ୍ଟକେ ବୁଝବେ, ପ୍ଲସ୍ ସେ କନସେପ୍ଟରୁ ଆଉ ଯେନ୍ ଭେରାଇଟିସ୍ର କ୍ୱେଶ୍ଚିନ୍ ମାନେ ଆସୁଛେ, ହେଟା ବି ଆପଣମାନେ ଜାନିପାରବେ। ଆଉ ଇ 10ଟା କ୍ୱେଶ୍ଚିନ୍ ଲଗାଇଲେ ଆପଣମାନେ ସିଓର ମୁଇଁ କହୁଛେଁ, 10ଟା କନସେପ୍ଟକେ ଇଜିଲି ଆଉ ଥରଲି ବୁଝିପାରବେ। କାଇଣ୍ଡଲି ଟିକେ ପେସେନ୍ସ ସହିତ ପୁରା ଭିଡ଼ିଓ ଦେଖୁନ୍, ଯଦ୍ୱାରା ଆପଣମାନେ ଇଜିଲି କେନ୍ତା କରି ଇ କ୍ୱେଶ୍ଚିନ୍ ମାନକେ ଆରାମସେ ଟେକେଲ୍ କରିପାରବେ, ହେଟା ଆମେ ଆଜି ଡିସ୍କସନ୍ କର୍ମା। ତ କାଇଣ୍ଡଲି ପୁରା ୱାଚ୍ କରୁନ୍। ତ ସାଙ୍ଗମାନେ, ଆପଣମାନେ ପୁରା ଇଜିଲି ବୁଝିଯିବେ କି ଆକ୍ଚୁଆଲି ଆମେ କେମିତି ଏ 10ଟା କ୍ୱେଶ୍ଚିନ୍କେ ଇଜିଲି ଆମେ ଆଟେମ୍ପ୍ଟ କରିପାରମା। ତ ଆସୁନ୍, ଆମେ ପହିଲା କ୍ୱେଶ୍ଚିନ୍ ଆଡ଼କେ ଦେଖମା। ପହିଲା କ୍ୱେଶ୍ଚିନ୍ରେ ଏ ମେନ୍ ଯେନ୍ ଅଛେ, row a boat 18 kilometer in 4 hour downstream and return upstream in 12 hour. The speed of stream in kilometer per hour is? ଦେଖୁନ୍ ସାଙ୍ଗମାନେ, ତ ଇନେ କ୍ୱେଶ୍ଚିନ୍ କାଣା ଦେଇଛେ ଆମେ ବୁଝବାର ଅଛେ। ପହିଲା ଜିନିଷ୍ ହେଲା, ପହିଲା କାଣା ଆମକେ ଦିଆଯାଇଛେ। ଦ୍ୱିତୀୟ ଜିନିଷ୍ ହେଲା କି ଆମେ କେନ୍ତା କରିକିନା ଇନା ବାହାର କରିପାରମା। ଆଉ ତୃତୀୟ ଜିନିଷ୍ କାଣା ସାଙ୍ଗମାନେ, କି ଇନେ ଆକ୍ଚୁଆଲି ଆମକେ ଏକ୍ଜାକ୍ଟ ପଚରିଛେ କାଣା। ତ ଯେନ୍ଟା ଆମକେ ପଚାରିଛେ, ହେ ହିସାବରେ ଆମକେ କ୍ୱେଶ୍ଚିନ୍କେ ଟେକଲ୍ କରବାର ଅଛେ ଅର୍ ଆମକେ କ୍ୱେଶ୍ଚିନ୍କେ ବନାଇବାର ଅଛେ। ତ ଆମେ ପହିଲା ଦେଖୁଁ କି ଆମକେ କାଣା କାଣା ଦିଆ ହେଇଛେ। ଆମେ କ୍ୱେଶ୍ଚିନ୍କେ ଥରେ ଆଉ କ୍ଲିୟରଲି ବୁଝମା। ଦେଖୁନ୍, ଏ ମେନ୍, ଗୁଟେ ଲୋକ୍ ଯେନ୍ ଅଛେ, 18 କିଲୋମିଟରକେ 4 ଘଣ୍ଟାରେ କମ୍ପ୍ଲିଟ୍ କରୁଛେ। 18 କିଲୋମିଟରକେ 4 ଘଣ୍ଟା ଲାଗୁଛେ। କେନ୍ତା ଲାଗୁଛେ? ଦେଖୁନ୍, ସପୋଜ୍ ଇଟା ଗୁଟେ ନଦୀ ଏ, ଆଉ ଇଟା ଗୁଟେ ବୋଟ୍ ଏ, ମାନିକିନା ଚଲୁନ୍। ତ ଗୁଟେ ଲୋକ୍ ଅଛେ ଇନେ। ତ ଇ ଲୋକ୍ ଯେତେବେଲେ ଇ ଦିଶାକେ ଯାଉଛେ, ଯେନ୍ ଆଡ଼ୁ ପାନିଟା ଫଲୋ କରୁଛେ, ପାନି ଯେତେବେଲେ ତଲକେ ଯାଉଛେ ବେଲେ, ମାନିକିନା ଚଲ ଇନେ ପାହାଡ଼ଟେ ଅଛେ ଅର୍ ପାହାଡ଼ର ଝରଣାଟା ଖସି ଆସୁଛେ। ତ ଇ ଟାଇମ୍ରେ ଯେନ୍ ତାର୍ ଡୁଙ୍ଗା ଯେନ୍ ଅଛେ, ଯେନ୍ ମେନ୍ ଯେନ୍ ଅଛେ, ତାକେ ଲାଗୁଛେ, କମ୍ ସମୟ ଲାଗୁଛେ, ବେଲେ 4 ଘଣ୍ଟା ଲାଗୁଛେ 18 କିଲୋମିଟର ଯିବା ଟିକେ। ଆଉ ସାଙ୍ଗମାନେ, ଯେନ୍ ଜଲ ସହିତ ଯେନ୍ ଯାଉଛେ, ଯେନ୍ ଦିଗକେ ଆମର୍ ୱାଟରଟା ଫଲୋ ହେଉଛେ, ହେଟାକୁ ଡାଉନ୍ ଷ୍ଟ୍ରିମ୍ କୁହାଯାଏସି। ଆପଣମାନେ ତ ଇଜିଲି ବୁଝୁଥିବେ। ଆଉ ନେକ୍ସଟ ଆମେ ବୁଝମା, and return up stream in 12 hour. ବେଲେ ଯେତେବେଲେ ଇ ଗୁଟେ ଜାଗାକେ ଗଲା ଆଉ ଯେତେବେଲେ ଇନୁ ଫେର୍ ଫିରଲା, ତ ଜଲ ଇଆଡ଼କେ ଯାଉଛେ, ବଟ୍ ତାର୍ ବୋଟ୍ଟା ଇଆଡ଼କେ ଯାଉଛେ, ବେଲେ ତାକେ ଟିକେ ଅଧିକା ଟାଇମ୍ଟା ନିହାତି ଲାଗ୍ବା। ତ ହେ ଟାଇମ୍ ଟେକେନ୍ କରୁଛେ 12 ଘଣ୍ଟା, ଆଉ ଯେତେବେଲେ ଯାଉଛେ ହେଟାକେ ଲାଗୁଛେ 4 ଘଣ୍ଟା। ଏତ୍କି ଜିନିଷ୍ ଆମେ ବୁଝଲା ଯେ ଆମକେ ଏତ୍କି ଜିନିଷ୍ ଆମକେ ଦିଆଯାଇଥିଲା। ଆଉ ପଚରୁଛେ କାଣା କି ଇ ଯେନ୍ ୱାଟର୍ ଯେନ୍ ଅଛେ, ଇ ୱାଟର୍ର ସ୍ପିଡ଼ଟା କେତେ ଅଛେ, ଆମକେ ଇନେ ଆମର୍ କ୍ୱେଶ୍ଚିନ୍ରେ ପଚରିଛେ। ତ ଆମେ ଗୁଟେ ଷ୍ଟେପ୍ ବାଇ ଷ୍ଟେପ୍ ଆମେ ସଲ୍ଭ କରି ଯିମା। ତ ଇନେ ଆମକେ ଆଗଲିନୁ କେତେଟା ଅପସନ୍ ବି ଦିଆଯାଇଛେ, ଯେନ୍ତା କି 1 କିଲୋମିଟର ପର୍ ହାୱାର ଯାଉଛେ, ସେକେଣ୍ଡ ଅଛେ 1.5, ଥାର୍ଡ଼ ଅଛେ 2 ଆଣ୍ଡ 7.5। ଏନ୍ତା କରି A, B, C ଚାରଟା ଆପଣମାନଙ୍କ ପାଖରେ ଏକ୍ଜାମରେ ଯେତେବେଲେ ବସିବେ, ଚାରଟା ଆପଣ ପାଖରେ ଅପସନ୍ଟା ଥିବା। ତ ଆସୁନ୍ ଆମେ ସଲ୍ଭ କର୍ମା। ତ ପହଲା ଜିନିଷ୍ ଆମେ ଦେଖମା ଯେ speed of boat in still water, sorry, stream water. ତ ପହଲା ଜିନିଷ୍ ଆମେ X ନେଇଯିମା, ଷ୍ଟିଲ୍ ୱାଟର୍, ଯେତେବେଲେ ଶାନ୍ତ ଜଲରେ ବୋଟ୍ର ସ୍ପିଡ଼କେ ଆମେ X ନେମା। ଆଉ ସ୍ପିଡ଼ ଅଫ୍ ଷ୍ଟ୍ରିମ୍, ଜଲ ଯେନ୍ ସ୍ରୋତ ଅଛେ, ଯେନ୍ ୱାଟର୍ ଯେନ୍ ଅଛେ, ତାର ଯେନ୍ ସ୍ପିଡ଼ ଅଛେ, ତାକେ Y ନେମା। ଏତ୍କି ଜିନିଷ୍ ଆମେ ଆଗଲି ବୁଝମା। ଦେନ୍ ପହଲା ହେଲା କି ବୋଟ୍ ଯେନ୍ ଡିରେକ୍ସନ୍ରେ ୱାଟର୍ ଯାଉଛେ, ସେ ଡିରେକ୍ସନ୍ରେ ଯିବା, ହେତେବେଲେ ତାକେ ଆମେ ଡାଉନ୍ ଷ୍ଟ୍ରିମ୍ କହେସୁଁ। ଆଉ ଡାଉନ୍ ଷ୍ଟ୍ରିମ୍ର ଫର୍ମୁଲା ହେଲା X plus Y। ବେଲେ ବୋଟ୍ର ଦେନ୍ ବୋଟ୍ ପ୍ଲସ୍ ଯେନ୍ ଷ୍ଟ୍ରିମ୍, ଯେନ୍ ୱାଟର୍ର ଯୋଉ ସ୍ପିଡ଼ଟା ଅଛେ, ହେ ଦୁଇଟାକେ ଆମେ ମିଶେଇ ଦେସୁଁ। ଆଉ ଯେତେବେଲେ ଅପ୍ ଷ୍ଟ୍ରିମ୍ କାଟସୁଁ, ସେତେବେଲେ ଆମେ ବୋଟ୍ ଆଉ ଯେନ୍ ଷ୍ଟ୍ରିମ୍ ବେଲେ ୱାଟର୍ ରହେ, ତ ତାକେ ଆମେ ମାଇନସ୍ କରସୁଁ, ମାନେ X minus Y। ତ ତ ଅପଷ୍ଟ୍ରିମ୍‌କେ ଆମେ ଡିନୋଟ୍ କରସୁଁ U ରେ, କ୍ୟାପିଟାଲ U ରେ, ଆଉ ଡାଉନ୍ ଷ୍ଟ୍ରିମ୍‌କେ ଆମେ ଡିନୋଟ୍ କରସୁଁ D ରେ। ତ ଏବେ ଆମକେ ଦରକାର ଅଛେ ଆଉ କାଣା ଦେଇଛେ ସାଙ୍ଗମାନେ ଦେଖମା। ଆଉ ଦେଇଛେ ଡିଷ୍ଟାନ୍ସ, 18 କିଲୋମିଟର ଡିଷ୍ଟାନ୍ସଟା ଦେଇଛେ। ତ ଆମେ ଆଗଲି କେତେଟା ଜିନିଷ୍ ବାହାର କର୍ମା। ତ ଦେଖୁନ୍, ଆପଣମାନେ ଟାଇମ୍ ଡିଷ୍ଟାନ୍ସରେ ପଢ଼ିଥିବେ ଯେ ଡିଷ୍ଟାନ୍ସ ଡିଭାଇଡେଡ୍ ବାଇ ସ୍ପିଡ୍। ତ ଇନେ ଯେନ୍, ସରି, ଡିଷ୍ଟାନ୍ସ ଡିଭାଇଡେଡ୍ ବାଇ ଟାଇମ୍ ଯେନ୍ ଅଛେ, ଯାହାକି ଡିଷ୍ଟାନ୍ସର ଫର୍ମୁଲା ଏ। ତ ଇନେ ଆମେ ହେ ଜିନିଷଟାକେ କର୍ମା। ଇନେ ଆମେ ଲିଖ୍ନି ମୁଇଁ 18 ଡିଭାଇଡେଡ୍ ବାଇ 4, ତ ହେଟାକେ କଟାକଟି କରିଦେଲେ 9/2 ଆସିଯିବା। 2ରେ ଆମେ ତାକେ ଡିଭାଇଡ୍ କରିଦେଲୁ ଯେ ଉପରେ 9 ଆସ୍ଲା ଆଉ ତଲେ 4 ଆସ୍ଲା। ସେନ୍ତା କି ଆମେ U ବେଲେ ଅପ୍ ଷ୍ଟ୍ରିମ୍‌ରେ ଆମେ କାଢ଼ମା, X minus Y ଯେତେବେଲେ କନୁ, ତ ସେତେବେଲେ ଆମର୍ ଏଟା ଆସ୍ଲା 18/12, ଯେନ୍ଟା କି ଆମେ ଲିଖିଦେମୁ 3/4, ବେଲେ 4ରେ ଆମେ ଉପରେ, ସରି, 6ରେ ଆମେ 2ଟାକେ ହରିଦେମା, ଯଦ୍ୱାରା କି ଉପରେ 3 ଆସ୍ବା ଆଉ ତଲେ 2 ଆସ୍ବା। ଏବେ ଏତ୍କି ଜିନିଷ୍ ଆମେ କାଢ଼ି ସାରଲୁ, ଡାଉନ୍ ଷ୍ଟ୍ରିମ୍ କାଢ଼ଲୁ ଆଉ ଅପ୍ ଷ୍ଟ୍ରିମ୍ କାଢ଼ମୁ। ଡାଉନ୍ ଷ୍ଟ୍ରିମ୍‌ଟା କାଢ଼ଲୁ ଆଉ ଅପ୍ ଷ୍ଟ୍ରିମ୍‌ଟା କାଢ଼ମୁ। ଅପ୍ ଷ୍ଟ୍ରିମ୍‌ରେ ଆସ୍ଲା ଆମର୍ 3/2, ହ୍ୱେରାଜ୍ ଆମର୍ ଡାଉନ୍ ଷ୍ଟ୍ରିମ୍‌ରେ ଆସ୍ଲା 9/2। ଏତ୍କି ଜିନିଷ୍ ଆମେ କାଢ଼ି ସାରଲୁ ନା ସାଙ୍ଗମାନେ। ତ ଆଗକେ ଆମେ ବଢ଼ମା। ଆଉ ଆମକେ ଦରକାର ଅଛେ ଏବେ ଜଲର ସ୍ପିଡ୍। ଯେତେବେଲେ ଜଲର ସ୍ପିଡ୍ ଦରକାର ଅଛେ, ତ ଆମେ, ସରି ସାଙ୍ଗ, ଏଇ ପାଖେ ଲେଖା ହେଇଯାଇଛେ, Y ଲେଖା ହେଇଛେ, ଏଟା ଆକ୍ଚୁଆଲି U ଏ। ଯେହେତୁ ଡାଉନ୍ ଷ୍ଟ୍ରିମ୍ ଆଉ ଅପ୍ ଷ୍ଟ୍ରିମ୍ ଡିଭାଇଡେଡ୍ ବାଇ 2, ଇତାର ଫର୍ମୁଲା ହେଲା ଯେ ସ୍ରୋତର ବାହାର କରବାର ଅଛେ ବେଲେ ଷ୍ଟିଲ୍ ୱାଟରର, ତ ଇନେ ଆମେ ଇକ୍ୱେସନ୍‌ଟାକେ ବସାଇମା, 9/2 ମାଇନସ୍ 3/2 ଡିଭାଇଡେଡ୍ ବାଇ 2। ଆଉ ଏଟାକେ ଆମେ କଟା ଛଟା କର୍ମା, ଆଉ ଇନେ ଆମେ ପାଇଯିମା 9 ମାଇନସ୍ 3/2 ଡିଭାଇଡେଡ୍ ବାଇ 2। ଆଉ ତାପରେ ଏଟାକେ କାଟ୍ମା ଫେର୍, 9ରୁ 3 ଆଉ ଡିଭାଇଡେଡ୍ ବାଇ 6 ବେଲେ, ସରି, 9ରୁ 3, 6 ବାହାରବା, ତାପରେ 2କେ 2, ତାପରେ ଇ 2, ଉପରେ ଯେନ୍ ଅଛେ ଏଟା 3 ହେଇଯିବା, ଆଉ 2 ବେଲେ 1.5 କିଲୋମିଟର ପ୍ରତି ଘଣ୍ଟା ଯେନ୍ ୱାଟର ଯେନ୍ ରହେଲା ତାର୍ ସ୍ପିଡ୍ ଏ। ଏତ୍କି ଜିନିଷ୍ I think ଆପଣମାନେ ବୁଝି ଯାଇଥିବେ। I Hope ମୁଁ ଆପଣମାନଙ୍କୁ ଠିକ୍ ସେ ବୁଝେଇ ପାରୁଥିମି କି ନାଇଁ ଯେ। ଆପଣମାନେ ଟିକେ ମୋର୍ କଥାକେ ବୁଝବା ଲାଗି ଟ୍ରାଏ କରୁନ୍। ଯେହେତୁ ମୁଇଁ ଟିକେ ଫ୍ରେସର୍ ଏ, ତ I think ମୋର୍ ଦ୍ୱାରା ଭୁଲ୍ ବି ହେଇପାରୁଥିବା, ତ କାଇଣ୍ଡଲି ମତେ ଟିକେ ବତାବେ ଆଉ ହେଲ୍ପ କରବେ, ଯଦ୍ୱାରା କି ମୁଁ ଭଲସେ ଆପଣମାନକେ ଗାଇଡ଼ କରିପାରମି। ତ ପହଲା କ୍ୱେଶ୍ଚିନ୍ ଆମେ ଦେଖଲୁ, ଆମେ କେତେଟା ପଏଣ୍ଟକେ ଆମେ ଆଉ ଥରେ ରିଭାଇଜ୍ କରିଦେମା, ଯଦ୍ୱାରା ଆପଣମାନେ ବୁଝିପାରବେ। ତ ପହଲା ଅଛେ ଆପଣମାନେ ଡାଉନ୍ ଷ୍ଟ୍ରିମ୍ କାଢ଼ବେ ଆଉ ଅପ୍ ଷ୍ଟ୍ରିମ୍ କାଢ଼ବେ। ଡାଉନ୍ ଷ୍ଟ୍ରିମ୍, ଅପ୍ ଷ୍ଟ୍ରିମ୍, ତ ଯେତ୍କି ଡିଷ୍ଟାନ୍ସ ଅଛେ ଆଉ ଡିଭାଇଡେଡ୍ ବାଇ ତାର ଟାଇମ୍, ଡାଉନ୍ ଷ୍ଟ୍ରିମ୍ ବାହାରଲା। ସେନ୍ତା କି ଅପ୍ ଷ୍ଟ୍ରିମ୍‌ରେ ଯେତ୍କି ଟାଇମ୍ ଲାଗୁଥିଲା, ଯେନ୍ତା କି 12 କିଲୋମିଟର, 12 ଘଣ୍ଟା ଲାଗୁଥିଲା, ଆଉ ତାର ଡିଷ୍ଟାନ୍ସ, ଯେତ୍କି ଡିଷ୍ଟାନ୍ସ ଥିଲା 18 ଡିଭାଇଡେଡ୍ ବାଇ 12। ଇ ଦୁଇଟାକେ ଆମେ କାଢ଼ି ସାରଲା ପରେ ଆମକେ ବାହାର କରବାର ଅଛେ ଏବେ ଯେନ୍ ଷ୍ଟିଲ୍ ୱାଟରର, ସରି, କରେଣ୍ଟର ତାର ସ୍ପିଡ୍ ବାହାର କରବାର ଅଛେ, Y ବାହାର କରବାର ଅଛେ। ତ Y କେନ୍ତା କରି ମିଲବା? D minus U divided by 2, ଏଟା ହେଲା ଫର୍ମୁଲା। ତ down stream minus up stream divided by 2 କରିଦେଲେ ଆମର ବାହାରି ଯିବା 1.5 କିଲୋମିଟର। I think ଆପଣମାନେ ତାକେ କ୍ରିଷ୍ଟାଲ କ୍ଲିୟରଲି ବୁଝି ଯାଇଥିବେ। ଏବେ ଆମେ ନେକ୍ସଟ କ୍ୱେଶ୍ଚିନ୍ ଆଡ଼କେ ଦେଖମା ଆଉ ବୁଝବାକେ ଟ୍ରାଏ କର୍ମା। ସେନ୍ତା କି a boat goes 40 kilometer up stream in 8 hours। ସାଙ୍ଗମାନେ, ଯଦି ପହଲା କ୍ୱେଶ୍ଚିନ୍ ନାଇଁ ବୁଝିଥିବେ, ଇ ସେକେଣ୍ଡ କ୍ୱେଶ୍ଚିନ୍‌କେ ଆମେ ଆଉ ଥରେ ବୁଝବାକେ ଟ୍ରାଏ କର୍ମା। ତ ପହଲା କହଲା ଯେ 40 କିଲୋମିଟର ଯିବା କେତେ ଟାଇମ୍ ଲାଗ୍ବା? 8 ଘଣ୍ଟା ଲାଗ୍ବା। ଆଉ ସେକେଣ୍ଡ କହଲା 36 kilometer down stream in 6 hours। ତ ପହଲା କହଲା ଯେ ଅପ୍ ଷ୍ଟ୍ରିମ୍‌ର କଥା ପହଲା ପଚରାଲା, 40 କିଲୋମିଟର ଅପ୍ ଷ୍ଟ୍ରିମ୍ ଯିବାର ଅଛେ 8 ଘଣ୍ଟାରେ, ଆଉ ଡାଉନ୍ ଷ୍ଟ୍ରିମ୍‌ର କଥା କହଲା 36 କିଲୋମିଟରକେ ସେ 6 ଘଣ୍ଟାରେ ପାର୍ ହେଇଯାଉଛେ। The speed of boat in still water. ତ ସ୍ପିଡ୍ କେତେ ଅଛେ, ସେ ବୋଟ୍ର ସ୍ପିଡ୍ କେତେ ଅଛେ, ସେ ଷ୍ଟିଲ୍ ୱାଟରରେ ବେଲେ ଶାନ୍ତ ଜଳ, ଯେନ୍ ଡାଇରେକ୍ସନରେ ସେ ୱାଟରଟା ଯାଉଛେ, ତ ସେ ବୋଟ୍ର ସ୍ପିଡ୍ ଆମକେ ବତାଇବାର ଅଛେ। ତ ପହଲା କ୍ୱେଶ୍ଚନରେ ଆମେ ଡିସ୍କସନ୍ କରିଥିଲୁ ଯେ, ପହଲା କ୍ୱେଶ୍ଚନରେ ଆମେ ଡିସ୍କସନ୍ କରିଥିଲୁ ଷ୍ଟ୍ରିମ୍ ବେଲେ ସେ ଜଲର ତାର୍ ସ୍ପିଡ୍ କେତେ ଅଛେ, ଏଣ୍ଡ ସେକେଣ୍ଡ କ୍ୱେଶ୍ଚନ୍ ଯେନ୍ ରହେଲା ବୋଟ୍ର କେତେ ସ୍ପିଡ୍ ଅଛେ, ଆପଣମାନେ ବୁଝିପାରୁଥିବେ। ତ ଇ ପାଖେ ଆମେ ଫର୍ମୁଲାଟା ଲେଖିଦେମା, the speed of a boat in still water, ଯାହାକି ଆମେ x କହିସୁଁ। x ର ଫର୍ମୁଲା ହେଲା downstream plus upstream divided by 2। ସେତେବେଲେ ଆମେ y ର କାଢ଼ୁଥିନୁ, ଜଲର କାଢ଼ୁଥିନୁ, ସେତେବେଲେ ଆମେ ଲେଖୁଥିଲୁ d minus u divided by 2 ଯେନ୍ ଲେଖୁଥିନୁ। ଏବେ ଆମେ ଷ୍ଟିଲ୍ ୱାଟରର କାଢ଼ମା, ତ ସେତେବେଲେ ଆମେ x plus, sorry, d plus y divided by 2 ଆମକେ କରବାକେ ପଡ଼ବା। ଦେନ୍ ନେକ୍ସଟ ପ୍ରୋସେସ୍ ଯେନ୍ ହେଲା, ତ ଏବେ ଆମେ ଡାଉନ୍ ଷ୍ଟ୍ରିମ୍ କାଢ଼ମା ଆଉ ଅପ୍ ଷ୍ଟ୍ରିମ୍ କାଢ଼ମା। ତ ଡାଉନ୍ ଷ୍ଟ୍ରିମ୍ରେ ଥିଲା ଆମର୍ 36 କିଲୋମିଟରକେ 6 ଘଣ୍ଟାରେ, ତ ଡିଭାଇଡ଼ କରିଦେଲେ ଏଇଟା ବାହାରିଯିବା 6, ଆଉ ଅପ୍ ଷ୍ଟ୍ରିମ୍ରେ ଥିଲା 40 କିଲୋମିଟରକେ 8 ଘଣ୍ଟାରେ, ତ ଏଇଟା ବାହାରିଯିବା 5। ତ ଏବେ ଆମେ ଫର୍ମୁଲାରେ ଆମେ ପୁଟ୍ କରିଦେମା x, x ର value d plus u divided by 2 means 6 plus 5 divided by 2, ଯେନ୍ଟାକି ଆପଣମାନକେ 5.5 କିଲୋମିଟର ଯେନ୍ ଆନ୍ସର୍ ଆପଣମାନକେ ବାହାରିଯିବା। I think ଇ ଦୁଇଟା କ୍ୱେଶ୍ଚିନ୍କେ ଆପଣମାନେ ଇଜିଲି ବୁଝି ପାରିଥିବେ। ପହଲା କ୍ୱେଶ୍ଚିନ୍ ଆମେ ଦେଖିଲୁଁ ଯେ ବୋଟ୍ ଯେନ୍ ଡିରେକ୍ସନରେ ଯାଉଛେ, ସେ ବୋଟ୍ର ୱାଟର ଯେନ୍ ବୋଟ୍ଟା ଯେନ୍ ଫଲୋ କରୁଛେ, ସେ ୱାଟରର ଆମକେ ସ୍ପିଡ଼ଟା ଦରକାର ଥିଲା। ଏବେ ଆମକେ ସେ ବୋଟ୍ର, ସେକେଣ୍ଡ କ୍ୱେଶ୍ଚିନ୍ରେ ବୋଟ୍ର ସ୍ପିଡ଼ ଆମେ ଦେଖିଲୁ। I think ଇ ଦୁଇଟି କ୍ୱେଶ୍ଚିନ୍ ଆପଣମାନେ କ୍ରିଷ୍ଟାଲ କ୍ଲିୟର ଭାବରେ ବୁଝି ପାରିଥିବେ। ଆଗକେ ଆମେ ବଢ଼ମା, 3 ନମ୍ବର କ୍ୱେଶ୍ଚିନ୍କେ ଆମେ ଟ୍ରାଏ କର୍ମା ଆଉ ଦେଖମା। 3 ନମ୍ବର କ୍ୱେଶ୍ଚିନ୍ରେ, a man can row boat at 5 kilometer per hour in still water. If the velocity of current is 1 kilometer per hour and he take in to row to a place and come back, how far is the place? ତ ଦେଖୁନ୍ ସାଙ୍ଗମାନେ, ଇନେ ଆମକେ କାଣା କହିଛେ ଯେ ଗୁଟେ ଯେନ୍ ବୋଟ୍ ଅଛେ, ସେ ବୋଟ୍ ଷ୍ଟିଲ୍ ୱାଟରରେ କେତେ ଯାଉଛେ? 5 କିଲୋମିଟର ପର୍ ଆୱାରକେ ସେ ତାର୍ ସ୍ପିଡ଼ ଅଛେ, ସେ ଯେଇ ପାରୁଛେ, ୱାଟର ସାଙ୍ଗେ ସେ ଯେଇ ପାରୁଛେ। ଆଉ ସେ ୱାଟରର ସ୍ପିଡ଼ କେତେ ଅଛେ? 1 କିଲୋମିଟର ପର୍ ଆୱାର। ବୋଟ୍ର ସ୍ପିଡ଼ ହେଲା 5 କିଲୋମିଟର ଆଉ ୱାଟରର ହେଲା 1 କିଲୋମିଟର ଆୱାର। ଏତ୍କି ହେଲା ତାଙ୍କର୍ ଦୁଇଟାର ସ୍ପିଡ଼। ଏବେ କାଣା କହୁଛେ କି ସେ ଯଦି ବୋଟ୍କେ ଆମେ ଗୁଟେ ଜାଗାରେ ନେମା, ସପୋଜ ଇ ଜାଗାରୁ ଇ ଜାଗାକେ ନେମା, ଆଉ ଇ ଜାଗାରୁ ଫେର୍ ଇ ଜାଗାକେ ପଲେଇ ଆସ୍ବାର୍ ଲାଗି କେତେ ଟାଇମ୍ ଲାଗୁଛେ, କେତେ ଡିଷ୍ଟାନ୍ସ ଅଛେ, ସରି, କେତେ ଡିଷ୍ଟାନ୍ସ ଅଛେ, ଡିଷ୍ଟାନ୍ସ ଆମକେ ଏବେ ବାହାର କରବାର୍ ଅଛେ। ତ ଦେଖୁନ୍, ଗୁଟେ ଷ୍ଟେପ୍ ବାଇ ଷ୍ଟେପ୍ ଆମେ ବୁଝବାକେ ଟ୍ରାଏ କର୍ମା। ତ ଆଗଲେ ଆମର୍ ପାଖେ ଦେଇ ଦେଇଛେ, the speed of a man in still water, ଯେନ୍ଟା କି ଆମେ x କହେସୁଁ, ହେ x ହେଲା ଆମର୍ ପାଖେ 5 କିଲୋମିଟର ପର୍ ଆୱାର। ଆଉ କରେଣ୍ଟ ଯେନ୍ ହେଲା, y ଯେନ୍ଟା କହେଲା, ଆଉ y ଯେନ୍ଟା ଆମେ କହେସୁଁ, ସେଟା 1 କିଲୋମିଟର ଆୱାର। ତ ଏବେ ଆମର୍ କର୍ତ୍ତବ୍ୟ ହେଲା କି ଆମେ ପହେଲା ଡାଉନ୍ ଷ୍ଟ୍ରିମ୍ କାଢ଼ମୁ, ଦେନ୍ ଅପ୍ ଷ୍ଟ୍ରିମ୍ କାଢ଼ମୁ, ଦେନ୍ ଯେନ୍ଟା କ୍ୱେଶ୍ଚିନ୍ ଆମକେ ଦେଇଛେ, ସେ ଆକର୍ଡିଙ୍ଗଲି ଆମେ ଯିମୁ। ତ ପହେଲା ଆମେ କାଢ଼ିଦେମା। ପହେଲା ଆମେ କାଢ଼ିଦେମା ଡାଉନ୍ ଷ୍ଟ୍ରିମ୍ ପହେଲା କାଢ଼ମା। ତ ଡାଉନ୍ ଷ୍ଟ୍ରିମ୍ x plus y, ଯେନ୍ଟା କି ଡାଉନଷ୍ଟ୍ରିମ୍ x plus y, 5 plus 1, ଯେହେତୁ ତା କରେଣ୍ଟର, ସରି, ବୋଟ୍ର ସ୍ପିଡ୍ ରହେଲା 5 କିଲୋମିଟର ଆୱାର, ଆଉ ଯେନ୍ କରେଣ୍ଟର ହେଲା 1 କିଲୋମିଟର, ତ 5 ପ୍ଲସ୍ 6 ହେଇଯିବା, ଏନେ 6 ଲେଖିଦେମା। ସେନ୍ତା କି ସ୍ପିଡ୍ ଅଫ୍ ଅପଷ୍ଟ୍ରିମ୍, ଅପଷ୍ଟ୍ରିମ୍ ସେ କେତେ ଯାଇପାରବା? ଅପଷ୍ଟ୍ରିମ୍ରେ ଫର୍ମୁଲା ଆମର୍ ପାଖେ ଅଛେ, x minus y ଯେନ୍ ରହେଲା, x minus y ଯେନ୍ ଆମେ ଲେଖ୍ସୁଁ, ତ x minus y is equal to 4। ଏତ୍କି ଆମର୍ ପାଖରେ ବାହାରି ଯାଇଛେ। ଇ ଦୁଇଟା ଜିନିଷ୍ ଆମେ ବାହାର କରି ସାରିଲା ପରେ ଏବେ ଦେଖମା କ୍ୱେଶ୍ଚିନ୍ ଆକର୍ଡିଙ୍ଗଲି କାଣା କହୁଛେ। ଦେଖୁନ୍, କ୍ୱେଶ୍ଚିନ୍ ଆକର୍ଡିଙ୍ଗଲି ଆମର୍ କାଣା କହୁଛେ କି ଗୁଟେ ଜାଗାକେ ଯିବାର ଅଛେ। ଇନେ ଲେଖିଛେ, he take in to row to a place and come back. How far is place? How far is place? ଏତ୍କି ଜିନିଷ୍ କେ ଆମକେ ଏକ୍ସପ୍ଲେନ୍ କରବାର ଅଛେ ସାଙ୍ଗମାନେ, ବୁଝବାର ଅଛେ। ତ ଆକର୍ଡିଙ୍ଗଲି ଆମେ ଦେଖମା। ତ ପହଲା ଯେନ୍ ଲେଖ୍ଲୁ ଡାଉନ୍ ଷ୍ଟ୍ରିମ୍ରେ ଯେତ୍କି ରହେଲା ବେଲେ ଡାଉନ୍ ଷ୍ଟ୍ରିମ୍ର ଡିଷ୍ଟାନ୍ସ ଡିଭାଇଡେଡ୍ ବାଇ ଡାଉନ୍ ଷ୍ଟ୍ରିମ୍ରେ ଲାଗୁଥିବା ଯେନ୍ ଟାଇମ୍, ତ ଟାଇମ୍ ଲାଗୁଛେ 6, ୱେରାଜ୍ ଅପ୍ ଷ୍ଟ୍ରିମ୍ରେ କେତେ ଲାଗୁଛେ? ସେ ଏକା ଡିଷ୍ଟାନ୍ସ ଡିଭାଇଡେଡ୍ ବାଇ 4। ବେଲେ ବୁଝବାର୍ ଲାଗି ଆମେ ଆଉ ଥରେ ଆପଣଙ୍କୁ ବୁଝାଇବା। ଡିଷ୍ଟାନ୍ସ ମନେକର ଏ ଡିଷ୍ଟାନ୍ସ ଆଉ ଏ ଡିଷ୍ଟାନ୍ସ, ଇଆଡ଼େ ଯାଉଛେ ଯେତେବେଲେ, ବେଲେ ଯେନ୍ ଡିରେକ୍ସନ୍ରେ ୱାଟର୍ ଯାଉଛେ, ତ ସେ ଡିରେକ୍ସନ୍ରେ ଯିବାର୍ ଲାଗି 6 ଘଣ୍ଟା ଲାଗୁଛେ, ଆଉ 6 ଘଣ୍ଟା ଲାଗୁଛେ ଆଉ ଡିଷ୍ଟାନ୍ସ ରହିଲେ d। ୱେରାଜ୍ ଯେତେବେଲେ ଅପୋଜିଟ୍ ଡିରେକ୍ସନ୍ରେ ଯାଉଛେ, ଡିଷ୍ଟାନ୍ସ ଆଉ ତାର୍ କିଲୋମିଟର ହେଲା 4, ତ ସ୍ପିଡ୍ ଯେନ୍, ଟାଇମ୍ ଯେନ୍ ହେଲା 4। ଇ ଦୁଇଟା ଜିନିଷ୍ ଆମେ ବାହାର କରି ସାରିଛୁଁ। ତ ଏବେ ଆମେ ବୁଝମା, ତ ଇ ଇକ୍ୱେସନ୍ ଦେମା, ଆଉ ଟୋଟାଲ୍ ଯେନ୍ ଟାଇମ୍ ଅଛେ 1 ଘଣ୍ଟା ଲାଗୁଛେ। ଏମେ କ୍ୱେଶ୍ଚିନ୍ରେ ଏନେ ଇ ପାଖେ ଲେଖା ହେଇଛେ ଟେକ୍ 1 ଆୱାର୍ସ। ଇଟା ସାଙ୍ଗମାନେ, I think ମୁଇଁ ଭୁଲି ଯାଇଥିଲି ଯେ, ଇ କହେବାଟାକେ ଭୁଲି ଯାଇଥିଲି। ଇନେ ଲେଖା ହେଇଛେ ଟେକ୍ସ 1 ଆୱାର୍ସ, ବେଲେ ଦୁଇଟା ଜାଗାକେ ଯିବା ଆସବା ଲାଗି ଇନୁ ଏତ୍କି ଆଉ ଇନୁ ଏଇ ଆଡ଼କେ ଆସବାର ଯିବାର ଲାଗି ତାକେ ଟାଇମ୍ ଲାଗୁଛେ 1 ଘଣ୍ଟା, 1 ଆୱାର୍ସ ଲାଗୁଛେ। ତ ଇ ହିସାବରେ ଆମେ ଆଗକେ ବଢ଼ମା। ତ ଏବେ କ୍ୱେଶ୍ଚିନ୍ ଅନୁସାରେ ଆମେ ଲେଖମା, ଆମର୍ ଇକ୍ୱେସନ୍ଟା ବନାମା। ଡିଷ୍ଟାନ୍ସ ଆଉ ଯେନ୍ ଟାଇମ୍ଟା ଲାଗୁଥିଲା, ଇଟା ଲେଖମା 6 ଆଉ 4, ଆଉ ଟୋଟାଲ୍ ଡିଷ୍ଟାନ୍ସ ଯେନ୍ ଅଛି 1। ତାପରେ ତଲେ ଆମେ LCMଟା ନେମା, ତ ଇକ୍ୱେସନ୍ଟା ସଲ୍ଭ କରବା ଲାଗି। ତ 12କେ ନେମା, 12କେ ନେଇଗଲେ 4ରେ ବି ଡିଭାଇଡ୍ ହେବା ଆଉ 6ରେ ବି ଡିଭାଇଡ୍ ହେବା। ଡିଭାଇଡ୍ ହେଲା ପରେ ଏଟାକେ ଆମେ ମଲ୍ଟିପ୍ଲିକେସନ୍ କର୍ମା, 2d 3d is equal to 1 divided by 12। ତାପରେ ଇ ଉପରଟା ପ୍ଲସ୍ ହେଇଯିବା, ଆଉ ଇଟା ଇତାର୍ ସାଙ୍ଗେ ମଲ୍ଟିପ୍ଲାଏ ହେବା, ତ 5d is equal to 12, ଆଉ d ଖାଲି d, ତ ଇନେ ଆମେ ଖାଲି d ଯେତେବେଲେ ଆନମା, ତ 12/5, ଯେନ୍ଟା କି 2.4 କିଲୋମିଟର ପର୍ ଆୱାର ବାହାରୁଛେ। ତ ଇ ହିସାବରେ ଇ କ୍ୱେଶ୍ଚିନ୍ଟା ବି ଆମର୍, I think ଆପଣମାନେ ବୁଝି ପାରିଥିବେ। ସାଙ୍ଗମାନେ, ମୁଁ ଟିକେ ଏକ୍ସପ୍ଲେନ୍ କରବାର୍ ଲାଗି, I think ମୋର ଏକ୍ସପ୍ଲେନେସନ୍ ଆପଣମାନେ ବୁଝିପାରୁଛନ୍ତି କି ନାହିଁ, କାଇଣ୍ଡଲି ମତେ ଟିକେ ରିପ୍ଲାଏ ଦେବେ, ଯେ ଦ୍ୱାରା କି ମୁଇଁ ଟିକେ ଭଲସେ ଆଉ ଆପଣମାନକେ ବୁଝେଇ ପାରମି। ଦେନ୍ ନେକ୍ସଟ କ୍ୱେଶ୍ଚିନ୍, 4 ନମ୍ବର କ୍ୱେଶ୍ଚିନ୍ ଦେଖମା। ଏ ମେନ୍, ସରି ସାଙ୍ଗ, a man goes downstream with a boat to some destination and return upstream to his original place in 5 hours. ଦେଖୁନ୍, ଏବେ ଯେନ୍ କ୍ୱେଶ୍ଚିନ୍ ଆମେ କରିଥିନୁ, ଏକ୍ଜାକ୍ଟ ସେନ୍ତା ବାଗିର୍ କ୍ୱେଶ୍ଚିନ୍ ଏ କି ପହେଲା ଗଲେ ଆଉ ସେକେଣ୍ଡ ଥରକେ ଆଇଲେ, ବେଲେ ଡାଉନ୍ ଷ୍ଟ୍ରିମ୍ ଆଉ ଅପ୍ ଷ୍ଟ୍ରିମ୍ ଇ ଟୋଟାଲ୍ ଟାଇମ୍ଟା ଦେଇଦେଲା, ଏ ପାଖେ ଦେଇଦେଇଛେ। ଆପଣମାନେ କ୍ୱେଶ୍ଚିନ୍ରେ ବୁଝି ପାରୁଥିବେ, 5 ହାୱାର୍ସ ହେଲା। Then if the speed of boat in still water and the stream are 10 kilometers per hour, 4 kilometer per hour respectively, the respectively, the distance of destination from the starting point is। ତ ଇନେ କାଣା କହେଲା? ଯିବାର ଆଉ ଆସବାର୍ ଲାଗି ଟୋଟାଲ୍ ଟାଇମ୍ ଲାଗୁଛେ 5 ଘଣ୍ଟା, ଆଉ ଯେତେବେଲେ ସେ ଡାଉନ୍ ଷ୍ଟ୍ରିମ୍‌କେ ଯାଉଛେ, ତ ସେ, ସରି, ଇନେ ବୋଟ୍‌ର ଯେନ୍ ସ୍ପିଡ଼ଟା ରହେଲା, ସେ 10 ଘଣ୍ଟା ଦେଇ ଦେଇଛେ, ଆଉ ଯେନ୍ ଆମର୍ ଷ୍ଟ୍ରିମ୍‌ର ରହେଲା, ଯେନ୍ ଜଲର ରହେଲା, ତାର୍ ସ୍ପିଡ଼ ଦେଇ ଦେଇଛେ 4 କିଲୋମିଟର ପର୍ ଆୱାର। ତ ସାଙ୍ଗମାନେ, ଏବେ ଆପଣମାନେ କ୍ରିଷ୍ଟାଲ କ୍ଲିୟର କ୍ୱେଶ୍ଚିନ୍‌କେ ବୁଝି ପାରୁଥିବେ, ଆଉ କେନ୍ତା କରି ବାହାର କରବାଟା, I think ଆପଣମାନକେ ଇମାଜିନେସନ୍ ହେଇପାରୁଥିବା। ତ ସାଙ୍ଗମାନେ, ଆମେ ନେକ୍ସଟ ପ୍ରୋସେସ୍‌କେ ଯିମା, ଯେନ୍ଟାକି ଆମେ କାଣା କାଣା ଦେଇଛେ, ହେଟାକେ ଆମେ ଲେଖ୍ସୁଁ ପହେଲା। ତ ପହେଲା ଆମେ ଦେଇଛୁଁ speed of boat in still water, ଯେନ୍ଟାକି 10 କିଲୋମିଟର ଯାଉଛେ, ଆଉ ସ୍ପିଡ଼ ଅଫ୍ ଷ୍ଟ୍ରିମ୍, ଜଲର ଯେନ୍ ସ୍ରୋତ ହେଲା, ସେଟା ରହେଲା 4 କିଲୋମିଟର ପର୍ ଆୱାର। ତ ଏବେ ଆମେ ଇଜିଲି ଆମେ କାଲକୁଲେଟ୍ କରିପାରମା, ଡାଉନ୍ ଷ୍ଟ୍ରିମ୍ କାଢ଼ି ପାରମା ଆଉ ଅପ୍ ଷ୍ଟ୍ରିମ୍‌ଟା କାଢ଼ି ପାରମା। ତ ଡାଉନ୍ ଷ୍ଟ୍ରିମ୍ 14 ବେଲେ 10 ପ୍ଲସ୍ 4, ଯେହେତୁ ଡାଉନ୍ ଷ୍ଟ୍ରିମ୍‌ର ଫର୍ମୁଲା ହେଲା x plus y, ବେଲେ ବୋଟ୍ ପ୍ଲସ୍ ସ୍ରୋତ, ତ ହେଇଯିବା 14। ଆଉ ୱେରାଜ୍ up stream x minus y, ଯେନ୍ଟାକି ହେଇଯିବା 6। ଇଜିଲି ଆପଣମାନେ, I think, ବୁଝିପାରୁଥିବେ। ନେକ୍ସଟ ଆମେ ପଲାଇମା, ଦେଖମା, ଲେଟ୍ ଡିଷ୍ଟାନ୍ସକେ ଯେତେବେଲେ ଆମେ, ମନେ କର ସେ ଡିଷ୍ଟାନ୍ସଟା ନେଇଯିମା, m ନେଇଯିମା। ଆପଣମାନେ ଏଟାକେ ବେସିକଲି ମୁଁ ପହଲା ବତେଇ ଯାଉଛେ, ଯଦ୍ୱାରା କି ଆପଣମାନେ ବେସିକଟା କ୍ଲିୟର ଥିଲେ କାଣା କି ସାଙ୍ଗମାନେ, ଆପଣମାନେ ଯେନ୍ତା ବି କ୍ୱେଶ୍ଚିନ୍‌କେ ଆପଣମାନେ ଆଟେମ୍ପ୍ଟ କରିପାରବେ। ତ let the distance is m, m ନେଲୁ, ତ m down ଷ୍ଟ୍ରିମ୍‌ରେ କେତେ ଥିଲା? 14। m divided by 14 plus m divided by 6, ଯେନ୍ଟାକି ଅପ୍ ଷ୍ଟ୍ରିମ୍, ଦୁଇଟାକେ ମିଶେଇ ଦେମା, is equal ଟୁରେ ରହେବା ଆମର୍ 5। ଦେଖୁନ୍, ଯେହେତୁ କ୍ୱେଶ୍ଚିନ୍‌ରେ କହିଥିଲା ଯିବାର ଆଉ ଆସବାର ଲାଗି ଯେତ୍କି ସମୟ ଲାଗ୍ବା, 5 ଘଣ୍ଟା ଲାଗ୍ବା। ତ ଏବେ ଆମେ ଇକ୍ୱେସନ୍‌କେ ସଲ୍ଭ କର୍ମା। ତ ଇନେ LCMଟା ନେଇଯିମା, LCM 42 ନେମା। ତାପରେ ଆପଣମାନେ ତ ଜାଣୁଥିବେ କେନ୍ତା କରି ଇଟାକେ କରାଯାଏସି, 3m plus 7m। ତ LCM ନେବେ, LCM ନେଇକରି LCM ଯେତ୍କି ନେଇଥିବେ, ଇଟାକେ ଇଟାକେ ଡିଭାଇଡ଼ କର୍ମା, ତାପରେ ଇଟାକେ ଇଟାକେ ଡିଭାଇଡ଼ କର୍ମା ଯେ ଏତ୍କି ଆସ୍ବା। ପହେଲା 14କେ ଡିଭାଇଡ଼ କଲେ 3m ଆସ୍ବା, ତାପରେ 6ରେ ଡିଭାଇଡ଼ କଲେ 7 ଆସ୍ବା। ତ 3m plus 7m divided by 43 is equal to 5 hours ଲେଖିଦେମା। ତ ଇଟା ହେଇଯିବା 10m, ଆଉ ଇ ଯେନ୍ ଅଛେ, ଇଟା ମଲ୍ଟିପ୍ଲାଏ ୱିଥ୍ 42 ଇଣ୍ଟୁ 5 ହେଇଯିବା। ତାପରେ ଯଦି m ଆମକେ ବାହାର କରବାର ଅଛେ, m ଯେତେବେଲେ ଆମେ କାଢ଼ବାର ଅଛେ, m ଇନେ ଲେଖିଦେମା, ଆଉ 42 divided by 42 into 5 divided by 10 କର୍ମା, ତ 21 କିଲୋମିଟର ଆମର୍ ଆନ୍ସରଟା ଆସିଯିବା। I think A question ବି ଆପଣମାନେ କ୍ରିଷ୍ଟାଲ କ୍ଲିୟର ଭାବରେ ବୁଝିପାରୁଥିବେ। ସାଙ୍ଗମାନେ, ପୁରା ଟାଇମଲି ଦିଅନ୍ତୁ, ଟିକେ ପେସେନ୍ସ ସହିତ ଏଇଟାକେ ଆପଣମାନେ ବୁଝବାକେ ଟ୍ରାଏ କରନ୍ତୁ। ମୁଁ ପୁରା ବେସିକ୍‌ରୁ ଆପଣମାନକେ ବୁଝେଇ ଦେଉଛି, ଯଦ୍ୱାରା କି ଆପଣମାନେ ହାଇ ଲେଭେଲ୍ କ୍ୱେଶ୍ଚିନ୍‌କେ ବି ଆଟେମ୍ପ୍ଟ କରିପାରିବେ। ପହଲା ବେସିକ୍ କ୍ଲିୟରଟା ଥାଉ ସାଙ୍ଗମାନେ। ନେକ୍ସଟ ଆମେ 5 ନମ୍ବର କ୍ୱେଶ୍ଚିନ୍‌କେ ବଢ଼ମା। ସେନ୍ତା ଏକା ଆଉ ଛୋଟିଆ କ୍ୱେଶ୍ଚିନ୍‌ଟା ଆସ୍ମା। The speed of motor boat, speed of motor boat in still water is 45 kilometer per hour ଅଛେ। If the motor boat travel 80 kilometer hour, ଇଟା ହେଇଗଲା ଆପଣମାନଙ୍କର distance, along with the stream in 1 hour 20 minutes, then the time taken by it to cover the same distance against the stream will be। ଦେଖୁନ୍ ସାଙ୍ଗମାନେ, ଇନେ ଟିକେ ଆପଣମାନକେ ଲାଙ୍ଗୁଏଜକେ ବୁଲେଇ ଦେଇଛେ, ଯଦ୍ୱାରା କି କ୍ୱେଶ୍ଚିନ୍‌ଟା ଟିକେ ଟର୍ନ ହେଇଯାଇଛେ। ଦେଖୁନ୍, the speed of motor boat in still water, କାଣା କହେଲା? Speed of motor boat, motor ବୋଟ୍‌ର speed in steel water. E x ଯେନ୍ ରହେଲା ଆପଣମାନଙ୍କର 45 ହେଇଗଲା। କ୍ରିଷ୍ଟାଲ କ୍ଲିୟର, ଏତ୍କି ଜିନିଷ୍ ବୁଝିଗଲା। If motor boat travel 80 kilometer along the stream, motor boat ଯେତେବେଲେ ୱାଟର ସାଙ୍ଗରେ ଯାଉଛେ, କେତେ ଯାଉଛେ? 80 କିଲୋମିଟର ଆୱାରକେ। କେତେ ଟାଇମ୍ ଲାଗୁଛେ? 1 ଘଣ୍ଟା 20 ମିନିଟ୍ ଲାଗୁଛେ। Then time taken by it to cover the same distance, ସେତ୍କି ଏକା ଡିଷ୍ଟାନ୍ସ କେ, 80 କିଲୋମିଟର କେ, ଏଗେନଷ୍ଟ ଦ ଷ୍ଟ୍ରିମ୍ ବେଲେ ଅଫ୍ ଷ୍ଟ୍ରିମ୍ କେତେ ଲାଗ୍ବା, ଏଟାକେ ଆମକେ ବତାବାକେ କହୁଛେ। ତ ଆମେ ଷ୍ଟେପ୍ ବାଇ ଷ୍ଟେପ୍ ଇଜିଲି ଆମେ ପଲେଇ ଯିମା। ତ ପହେଲା ପ୍ରୋସେସ୍ ଆମର୍ ଅଛେ, ଯେନ୍ଟାକି ଆମେ ଷ୍ଟାର୍ଟିଂରୁ ଆମେ କରି ଆସୁଛୁଁ କି ପହେଲା କାଣା ଦେଇଛେ ହେଟାକେ ଆମେ ଲେଖ୍ମା, ଦେନ୍ ଆମେ ଗୁଟେ ଗୁଟେ କରି ଆମେ ସଲ୍ଭ କରିଦେମା। ତ speed of motor boat in still water, ଯେନ୍ଟାକି ଆମେ x ନେସୁଁ, ହେଟାକି ଆମର୍ ପାଖେ 45 ଅଛେ। ଦେନ୍ ଆମେ କାଣା କାଢ଼ମା? ଡାଉନ୍ ଷ୍ଟ୍ରିମ୍ଟା କାଢ଼ମା। ଯେହେତୁ ଡାଉନ୍ ଷ୍ଟ୍ରିମ୍ର କଥା କହିଥିଲା, ତ ଡାଉନ୍ ଷ୍ଟ୍ରିମ୍ରେ କାଣା କହିଲେ? 80 କିଲୋମିଟର ଯିବାର ଅଛେ। କେତେ ଟାଇମ୍ରେ? 1 ଘଣ୍ଟା 20 ମିନିଟ୍ରେ। ତ 1 ଘଣ୍ଟା 20 ମିନିଟ୍କେ ଆମେ ଘଣ୍ଟାରେ ଏକା କନଭର୍ଟ କର୍ମା, ତ 60ରେ ହରନ୍ କର୍ମା। 1 ପ୍ଲସ୍ 1 ଘଣ୍ଟା ପ୍ଲସ୍ 20 ମିନିଟ୍ ତାକେ ଆମକେ ଘଣ୍ଟାରେ କନଭର୍ଟ କରବାର୍ ଲାଗି ଆମେ ଡିଭାଇଡେଡ଼ ବାଇ 60 କରିଦେମା। ତ ଏନ୍ତା କରି ଆମର୍ ଇକ୍ୱେସନ୍ଟା ବନିଯିବା, ଇ ହିସାବରେ ବନବା। ତ 60କେ 20 ଡିଭାଇଡେଡ଼ ବାଇ 60 କର୍ମା, ତ ଏଇଟା 1.3 ହେଇଯିବା। ତାପରେ ଇନେ ଆମେ ଟିକେ ଇକ୍ୱେସନ୍କେ ସଲ୍ଭ କରି ପକାମା, ତ 1 ପ୍ଲସ୍ 1 ପ୍ଲସ୍ 1 ବାଇ 3, ଯେନ୍ଟାକି 3 ଇଣ୍ଟୁ 3, 3 ଇଣ୍ଟୁ 1 ହେଇଯିବା, 1 ପ୍ଲସ୍ ହେଇଯିବା, ତ ଇଟା ହେଇଯିବା 4। ଆଉ ଇ ଯେନ୍ 3, ତଲର ଯେନ୍ 3 ଅଛେ, ସେ ଉପରକେ ପଲେଇ ଯିବା ଆଉ ଇଟା 80 ରହେବା। ତ 80କେ ଆମେ 2ରେ ଡିଭାଇଡ଼ କରିଦେମା, 20ରେ ଡିଭାଇଡ଼ କର୍ମା, 20 ଇଣ୍ଟୁ 3 କର୍ମା, ଯେ ଆମର୍ ପାଖେ ଆସିଯିବା 60 ଆସିଯିବା। I think ଏତ୍କି ଜିନିଷ୍ ଆପଣମାନକେ ବୁଝି ଯାଇଥିବା। ତ ଏବେ ଆମେ କାଣା ଲେଖ୍ମା? ଡାଉନ୍ ଷ୍ଟ୍ରିମ୍, ଯେହେତୁ ଡାଉନ୍ ଷ୍ଟ୍ରିମ୍ ଆମେ କାଢ଼ୁଥିନୁ, ତ x plus y is equal to 60। Down ଷ୍ଟ୍ରିମ୍ର ମାନ ଯେନ୍ ଅଛେ 60 ହେଲା। ତ ଆମର୍ ପାଖେ x already ଥିଲା, ତ x ଆମେ 45 ଲେଖ୍ମୁ, plus y is equal to 60 ଲେଖ୍ମୁ। ଏବେ ଆମକେ y ଦରକାର ଅଛେ, y ଇଆଡ଼କେ ଆସିଲେ ଇ 45 ଇଆଡ଼କେ ଗଲେ ମାଇନସ୍ ହେଇଯିବା, 45 ହେଇଯିବା, ତ ଇଟା ହେଇଯିବା 15 କିଲୋମିଟର ପର୍ ଆୱାର। ଇଟା ହେଇଗଲା ଆପଣମାନଙ୍କର y ବାହାରିଗଲା। ଏବେ ନେକ୍ସଟ ପ୍ରୋସେସ୍ ଆମେ ଦେଖମା। ନେକ୍ସଟ ପ୍ରୋସେସ୍ ହେଲା କି ଆପଣମାନଙ୍କର କ୍ୱେଶ୍ଚିନ୍ରେ ଦିଆଯାଇଥିଲା ଯେ ଆମକେ ସେମ୍ ଡିଷ୍ଟାନ୍ସରେ ଅପ୍ ଷ୍ଟ୍ରିମ୍ରେ କେତେ ହେବା, ହେଟା ଆମକେ କ୍ୱେଶ୍ଚିନ୍ରେ କୁହାଯାଇଥିଲା। ତ ଅପ୍ ଷ୍ଟ୍ରିମ୍ ଆମକେ କାଢ଼ବାର ଅଛେ, ତ ଅପ୍ ଷ୍ଟ୍ରିମ୍ ଆମେ ଲେଖିଦେମା x minus y, ତ 45 ମାଇନସ୍ 15, ଯେହେତୁ y ର ଭ୍ୟାଲୁ ଅଛେ, x ର ଭ୍ୟାଲୁ ଅଛେ 45, x ର ଭ୍ୟାଲୁ ହେଲା 45, ଆଉ y ର ଭ୍ୟାଲୁ ଯେନ୍ ଆମେ ଇ ଜାଗାରେ ପାଇଥିଲୁ 15, ତ ଇ ଦୁଇଟାକେ ମାଇନସ୍ କରିଦେଲେ ଆମର୍ ପାଖେ ବାହାରିଯିବା ହେଟା 30। ଏବେ 30 ବାହାରିଗଲା, ଡାଉନ୍ ଷ୍ଟ୍ରିମ୍ ବାହାରିଗଲା। ଏବେ ଡିଷ୍ଟାନ୍ସ ଯେନ୍ ଅଛେ, ସେ ଡିଷ୍ଟାନ୍ସକେ ଆନମା, 80 କିଲୋମିଟର ଡିଭାଇଡେଡ଼ ବାଇ 30, ତ ଇଟା ବାହାରିଯିବା 2 ଘଣ୍ଟା 40 ମିନିଟ୍ରେ ସେ ଡିଷ୍ଟାନ୍ସକେ କଭର୍ କରିଦେବା। I think ଏତ୍କି ତକ୍ ଆପଣମାନେ ଆରାମସେ ବୁଝି ଯାଇଥିବେ। I Hope ଆପଣମାନକେ ବୁଝି ହେଉଥିବା ମୋର୍ ଯେନ୍ ଏକ୍ସପ୍ଲେନେସନ୍ଟା, ସାଙ୍ଗମାନେ। ଦେନ୍ ନେକ୍ସଟ ଯେନ୍ କ୍ୱେଶ୍ଚିନ୍ ହେଲା, ଏତ୍କି ତକ୍ ଥିଲା ଆମର୍ ବୋଟ୍ ଇନ୍ ଷ୍ଟ୍ରିମ୍ର କ୍ୱେଶ୍ଚିନ୍। ଦେନ୍ ଆମେ ପାଇପ୍ ଇନ୍ ସିଷ୍ଟର୍ନର କ୍ୱେଶ୍ଚିନ୍ଟାକେ ବି ଆମେ ବୁଝବାର୍ ଲାଗି ଟ୍ରାଏ କର୍ମା। ଆମେ ଗୁଟେ ଗୁଟେ କରି ବୁଝି ବୁଝି ଯିମା, ଯଦ୍ୱାରା କି ଆମେ ଟୋଟାଲି ବୁଝି ପାର୍ମା। ଏବେ ଆସୁନ୍ ସାଙ୍ଗମାନେ ଦେଖମା। ତ ପାଇପ୍ ଇନ୍ ସିଷ୍ଟର୍ନରେ କାଣା କ୍ୱେଶ୍ଚିନ୍ ଦେଇଛେ, ଆମେ ଆଗଲି ବୁଝବାକେ ଟ୍ରାଏ କର୍ମା। Pipe P can fill a tank alone in 15 hours. Pipe Q can fill the same tank alone in 10 ଘଣ୍ଟା। If how much time can they together fill a tank? ବେଲେ ସାଙ୍ଗମାନେ, ଇନେ ଆମେ ବୁଝବାକେ ପାଇନୁ ଯେ P ନାମର ଗୁଟେ ପାଇପ୍ ଅଛେ, ଯେନ୍ଟା କି 15 ଘଣ୍ଟା ଲାଗୁଛେ ଗୁଟେ ଟ୍ୟାଙ୍କକେ ଫିଲ୍ କରବା ଲାଗି। ଆଉ ସେନ୍ତା କରି ଗୁଟେ Q ନାଁରେ ବି ଗୁଟେ ପାଇପ୍ ଯେନ୍ ଅଛେ, ହେଟାକେ 10 ଘଣ୍ଟା ଲାଗୁଛେ। ଯଦି ଦୁଇଟାକେ ସାଙ୍ଗେ ଆମେ ଯଦି ଖୁଲମା, ତ ଆମର୍ ପାଖେ କେତେ ଟାଇମ୍ରେ ସେ ଟ୍ୟାଙ୍କଟା ଭର୍ତ୍ତି ହେଇଯିବା, ହେ ଜିନିଷ୍ ଆମକେ ଜାନବାର ଅଛେ। ତ ଆଗଲି ଆମେ କାଣା କର୍ମା କି ଆମର୍ ଟ୍ୟାଙ୍କ କେତେ ଲିଟରିଆ ଆମେ ପହେଲା ବୁଝମା। ଆମେ ପାଇପ୍ ବୁଝନୁ, ପାଇପ୍ ଦୁଇ ପ୍ରକାରର ପାଇପ୍ ଅଛେ, ଗୁଟେ 15 ଘଣ୍ଟାରେ ଫିଲ୍ କରବା, ଗୁଟେ 10 ଘଣ୍ଟାରେ ଫିଲ୍ କରବା। ଏତ୍କି ଆମେ ବୁଝଲା। ତ ଇତାର ପରେ ଆମେ ବୁଝବାର ଅଛେ କି ସେ ଟାଙ୍କି କେତେ ଟୋଟାଲ୍ ଟାଙ୍କିରେ କେତେ ଟାଇମ୍ ତକ୍ ସେ ପାଣିଟା ଫିଲ୍ ହେଇଯିବା, କେତେ ବେଲେ ସେ ପାତ୍ରଟା କେତ୍କି ବଡ଼େ ଯେ ସେଟାକେ ଫିଲ୍ କରବାର୍ ଲାଗି ଦୁଇଟା ପାଇପ୍ ଗୁଟେ ସାଙ୍ଗେ ଯଦି ଆମେ ଚାଲୁ କର୍ମା ବେଲେ କେତେ ଟାଇମ୍ ଲାଗ୍ବା। ତ ଇ ଟାଙ୍କି ଯେନ୍ ଅଛେ, ଆମେ 15 ଆଉ 10ର LCMଟା ନେଇଯିମା। 15 ଆଉ 10ର LCM suppose 5ରେ ନେମା, ଏ 5 3 ଯା ହେଇଯିବା, ଆଉ ଏଟା 2ରେ ହେଇଯିବା। ତ 5 ଇଣ୍ଟୁ 3 15, 15 ଇଣ୍ଟୁ 2 is equal to 30। ତ ଟୋଟାଲ୍ ଯେନ୍ ଅଛେ ଆମର୍ ପାଖେ, ଆମେ ପାଇଗଲୁ ଯେ ଇଟା ଏନେ ମୁଇଁ କରି ବି ଦେଇଛେ, 30 ବୋଇଲେ 30 ଲିଟର ଇଆଡ଼େ ସେ ଟ୍ୟାଙ୍କଟା ହେ। ତ 30 ଲିଟରକେ ଭରବା ଲାଗି ଦୁଇଟା ଆସବା। ତାର୍ ଏଫିସିଏନ୍ସି ଏବେ ଆମେ ବାହାର କରି ପାରମା। ପାଇପ୍ P ଆଉ ପାଇପ୍ Q ଲେଖିଦେମା ଇନେ। ତ 30 ଲିଟର ଯେ ପାଇପ୍ P ଯଦି ଏକଲା କାମ କରବା ବେଲେ ତାକେ କେତେ ଲାଗ୍ବା? ଏକଲା କାମ କଲେ ତାକେ 2 ଘଣ୍ଟା ଲାଗ୍ବା। ଆଉ ଯଦି Q କେ କେତେ ଘଣ୍ଟା ଲାଗ୍ବା? 30କେ 10ରେ ଡିଭାଇଡ଼ କରିଦେମା ବେଲେ 3 ଘଣ୍ଟା ଟାଇମ୍ ଲାଗ୍ବା। ଦୁଇଟାକେ ସାଙ୍ଗେ ଏବେ ଖୋଲ୍ମା ବେଲେ 5 ହେଇଯିବା, ଆଉ ଉପରେ 30 କି 30 ରହେବା ଯେ 5 ଘଣ୍ଟା, ସରି, 6 ଘଣ୍ଟା ଲାଗ୍ବା। I think ଇ ଜିନିଷ୍ ଆପଣମାନେ ଇଜିଲି ବୁଝି ଯାଇଥିବେ। ଯେନ୍ ପାଖେ ବୁଝି ନାଇଁ ପାର, କାଇଣ୍ଡଲି ମତେ ବତାଇବେ, ମତେ ସଜେଷ୍ଟ କରବେ, ତ ଦ୍ୱାରା ମୁଇଁ ନିଜର ପରଫର୍ମାନ୍ସକେ ମୁଁ ବଢ଼େଇ ପାରମି। ତ ଏବେ ଆଉ ନେକ୍ସଟ କ୍ୱେଶ୍ଚନ୍କେ ଦେଖବାକେ ଯିମା ସାଙ୍ଗମାନେ। A pipe can fill a tank in 10 hour, the other pipe can empty, ବେଲେ ଇନେ ଏମ୍ପ୍ଟି କରବା 15 ଆୱାରରେ। Both are open together, in how much time will take to be fill? ଯଦି ଗୁଟେ ଆଡ଼େ ଗୁଟେ ପାଇପ୍ ଅଛେ, ଗୁଟେ ପାଇପ୍ ଯେନ୍ ଅଛେ ହେଟାକେ ପାଣିକେ ଭରୁଛେ, ଆଉ ଗୁଟେ ପାଇପ୍ ଇଆଡ଼େ ଯେନ୍ ଅଛେ ହେଟାକେ ଖାଲି କରୁଛେ। ଭରୁଛେ ହେଟାକେ କେତେ ଟାଇମ୍ ଲାଗୁଛେ, ଆମେ ଆଗଲେ ଦେଖିଦେମା। ଭରୁଛେ ହେବାଲାକେ 10 ଘଣ୍ଟା ଲାଗୁଛେ, ଆଉ ଖାଲି କରୁବାଲାକେ 15 ଘଣ୍ଟା ଲାଗୁଛେ। ତ ଏବେ ଯେନ୍ ଅଛେ, କେତେ ଟାଇମ୍ରେ ଦୁଇଟାକେ ଓପନ୍ ଯଦି କରିଦେମା, ଏଇଟାକେ ବି ଖୋଲମା ଆଉ ଏଇଟାକେ ବି ଖୋଲମା, ତ କେତେ ଟାଇମ୍ ଲାଗ୍ବା ହେଟାକେ ଆମକେ ବୁଝବାର ଅଛେ। ତ ଯେନ୍ତା ଆମେ ନେକ୍ସଟ କ୍ୱେଶ୍ଚନ୍ କରିଥିଲୁ, ହେନ୍ତା ଏକା ଆମେ ଆସ୍ମା, ଏଫିସିଏନ୍ସି ବାହାର କର୍ମା, ଟୋଟାଲ୍ କେତେ ସେ ଟ୍ୟାଙ୍କଟା କେତେ କିଲୋ, କେତେ ଲିଟରିଆ, କେତେ ଟାଇମ୍ଟା ଲାଗ୍ବା, ସେ ଅନୁସାରେ ବେଲେ ଟୋଟାଲ୍ ଟାଇମ୍ଟା ଆମେ କାଢ଼ମା। ତ ପହିଲା ଟୋଟାଲ୍ ଟ୍ୟାଙ୍କ କେତେ ଅଛେ? ଟୋଟାଲ୍ ଟ୍ୟାଙ୍କ ତ ଆଗଲିରୁ ଆମେ ଲସାଗୁ ଯେନ୍ଟା ନେଇଥିଲୁ, ସେମ୍ କ୍ୱେଶ୍ଚନ୍ ଟାଇପ୍ର ଏ ନା। ତ 30କେ 30 ଆମେ ଲେଖ୍ଲୁ, 30 ଲେଖ୍ଲୁ ଇନେ। ତ ଏଫିସିଏନ୍ସି ଜଷ୍ଟ ଉଲ୍ଟା ହେଇଯିବା। ଯୋଉ Aର ଏଫିସିଏନ୍ସି 10 ଲିଟର ଯେନ୍ ଅଛେ, ଏଟା 3 ଘଣ୍ଟା ଲାଗ୍ବା, ଆଉ 15 ବାଲାକେ 2 ଘଣ୍ଟା ଲାଗ୍ବା, ତ ମାଇନସ୍ରେ ରହେବା। ଏବେ ଆମେ ଟୋଟାଲ୍ ଟାଇମ୍ଟା ନେଇଯିମା, ତ 30 ଡିଭାଇଡେଡ୍ ବାଇ 3 ପ୍ଲସ୍ -2, -2 ଯେହେତୁ ହେଟା ଖାଲି କରୁଛେ, ତ ହେଇଯିବା 1 ଡିଭାଇଡେଡ୍ ବାଇ 30 is equal to 30 ଘଣ୍ଟା ଟୋଟାଲ୍ ଟାଇମ୍ଟା ଲାଗ୍ବା। I think ଇ ଛୋଟିଆ କ୍ୱେଶ୍ଚିନ୍ ଆପଣମାନେ ଇଜିଲି ବୁଝି ଯାଇଥିବେ। ଏବେ ଆମେ ଦେଖମା ଟ୍ରେନ୍ର କ୍ୱେଶ୍ଚିନ୍। A train 280 meter long, moving at a speed of 60 kilometer per hour. What is the time taken by the train to cross the platform to 220 metre ଲମ୍ବା ଯେନ୍ ପ୍ଲାଟଫର୍ମ ଅଛେ, ହେଟାକେ କ୍ରସ୍ କରବାର୍ ଲାଗି କେତେ ଟାଇମ୍ଟା ଲାଗ୍ବା? ତ ଦେଖୁନ୍ ସାଙ୍ଗମାନେ, ଆମେ ପହିଲା ବୁଝମା କି ଗୁଟେ ଟ୍ରେନ୍ ତାର୍ ଯେତ୍କି ଲେନ୍ଥ ଅଛେ, ପ୍ଲସ୍ ଇନେ ଗୁଟେ ପ୍ଲାଟଫର୍ମଟା ଅଛେ। ତ ଟ୍ରେନ୍ର ଡିଷ୍ଟାନ୍ସ ପ୍ଲସ୍ ସେ ପ୍ଲାଟଫର୍ମ, ଇ ଦୁଇଟାକେ କମ୍ପ୍ଲିଟଲି କଭର୍ କଲା ପରେ ଯାଇକରି ଆମେ କହେମା କି ସେ ପ୍ଲାଟଫର୍ମକେ ପୁରାପୁରି ସେ କ୍ରସ୍ କରିଛେ। ତ ଇନେ ଟ୍ରେନ୍ର ଲେନ୍ଥ, ଟ୍ରେନ୍ର ଯେତ୍କି ଲମ୍ବା ଥିବା ଆଉ ପ୍ଲାଟଫର୍ମ ଦୁଇଟାକେ ଆମେ ଯୋଗ କର୍ମା। ତ ଇନେ ଏକର୍ଡିଙ୍ଗଲି ହେନ୍ତା ଏକା କରାଯାଇଛେ। ତ ଆଗଲି ଆମେ ବୁଝମା କି ଟାଇମ୍ ଯେନ୍ ସମୟ ଯେନ୍ ଅଛେ, ତାକେ ବାହାର କରବା ଲାଗି D Bai S, ବୋଇଲେ ଡିଷ୍ଟାନ୍ସ ବାଇ ସମୟ। ତ ଡିଷ୍ଟାନ୍ସ ଆମର ପାଖରେ ଦେଇଦେଇଛେ, ଟ୍ରେନ୍ର 280 ଆଉ ପ୍ଲାଟଫର୍ମର 220 ଲେଖିଦେମା। ଆଉ ତଲେ ଲେଖିଦେମା 60, ବୋଇଲେ 60 କିଲୋମିଟର ପର୍ ଆୱାରରେ ତାର୍ ଯେନ୍ ସ୍ପିଡ଼ଟା ରହେଲା, ହେଟା ଆମେ ଲେଖିଦେମା। ଆଉ ହେଟାକେ ଆମେ କନଭର୍ଟ କର୍ମା, ଯେହେତୁ ଉପରେ ଯେନ୍ ଅଛେ ମିଟରରେ ଅଛେ ଆଉ ତଲେ ଯେନ୍ ଅଛେ କିଲୋମିଟର ପର୍ ଆୱାରରେ ଅଛେ, ତ ହେଟାକେ କନଭର୍ଟ କରବାର୍ ଲାଗି 5/18 ଆମେ ଦେମା। ଆଉ ଏଟାକେ କନଭର୍ଟ କର୍ମା ତ 5 ରହେବା ଆଉ 18 ଯେନ୍ ଅଛେ ଉପରକେ ପଲେଇଯିବା। ଏଟା ହେଇଯିବା 500, ଯେନ୍ ଦୁଇଟାକେ ଯୋଗ କର୍ମା 500 ହେଇଯିବା, ଇଣ୍ଟୁ 18 ଡିଭାଇଡେଡ଼ ବାଇ 60 ଆଉ ଇଣ୍ଟୁ 5 ହେଇଯିବା। ତ ଏଟା କଟାକଟି କଲେ ଇନେ ଆମେ ବାହାର କରି ଦେଖିପାରୁଥିବେ 30 ଆସିଯାଇଛେ ଆମର୍। 30 ସେକେଣ୍ଡରେ ସେ ଟ୍ରେନ୍ଟା ତାର୍ ପ୍ଲେଟଫର୍ମକେ ପୁରାପୁରି କ୍ରସ୍ କରି ଦେବା। ଦେନ୍ ଇଟା ରହିଲା ଆପଣମାନଙ୍କର ଟ୍ରେନ୍ର କ୍ୱେଶ୍ଚିନ୍। ଦେନ୍ ଆମେ ଆସ୍ମା, ନେକ୍ସଟ ଆମେ ଆସ୍ମା ସିମ୍ପଲ୍ ଇଣ୍ଟରେଷ୍ଟରେ। ସିମ୍ପଲ୍ ଇଣ୍ଟରେଷ୍ଟରେ କ୍ୱେଶ୍ଚିନ୍ ଦେଖମା। A sum of certain rate of simple interest become 14,880 after 3 year and 16,800 after 5 year. Find the simple interest on same sum at 10% per annum for 4 year. ତ ଇନେ କାଣା କୁହାଯାଇଛେ କି ପହେଲା ଯେନ୍ ରହେଲା କି ଇନେ ଦେଖଲୁ ଯେ 14,880 ଆଫ୍ଟର 3 ଇୟର୍ ଆଣ୍ଡ ଗୁଟେ ଯେନ୍ ପ୍ରିନ୍ସିପାଲ୍ ଆମାଉଣ୍ଟ ଯେନ୍ ରହେଲା, ହେଟା 14,880 ହେଇଯାଇସି। କେତେବେଲେ? ହେଟା 3 ବର୍ଷ ପରେ, ଆଉ 16,800 ହେଇଯାଇସି 5 ବର୍ଷରେ। ତ ଆମକେ ବାହାର କରବାର ଅଛେ 10% ପର୍ ଏନମ୍ କି ହିସାବରେ 4 ବର୍ଷରେ କେତେ ହେବା, ତାର୍ ସିମ୍ପଲ୍ ଇଣ୍ଟରେଷ୍ଟ ଆମକେ ବାହାର କରବାର ଅଛେ। ତ ଇନେ ଆମେ ଆଉ ଗୁଟେ ଡାଇଗ୍ରାମ ଟାଇପ୍ର ବନେଇ ଦେଇଛୁଁ, ଯେନ୍ଥିକିରି ଆପଣମାନେ ବୁଝିପାରବେ ପ୍ରିନ୍ସିପାଲ୍। ତ ସେ ପ୍ରିନ୍ସିପାଲ୍ 3 ବର୍ଷରେ ହେଇଗଲା 14,880 ଟଙ୍କା, ଆଉ ହେଇଗଲା ଆଉ 2 ବର୍ଷ ପରେ ବୋଇଲେ 5 ବର୍ଷ ପରେ ଏଇଟା ହେଇଗଲା 16,800 ଟଙ୍କା ହେଇଗଲା। ତ ଇନେ ଦେଖୁନ୍, ମୁଇଁ କର୍ଣ୍ଣରରେ କେନ୍ତା କରି ଆପଣମାନେ ପ୍ରିନ୍ସିପାଲ୍କେ କେନ୍ତା କରି ପହେଲା ତାର୍ ଯେନ୍ ଇଣ୍ଟରେଷ୍ଟ ଲାଗିଛେ ଇ 2 ବର୍ଷ ଭିତରେ, ଇନୁ 2 ବର୍ଷ ଭିତରେ କେତେ ଇଣ୍ଟରେଷ୍ଟଟା ହେଇଛେ, ଏଣ୍ଡେ ଆମେ କାଢ଼ମା 1920 ଟଙ୍କା ହେଲା। ଆର୍ ଇ 1920 ଟଙ୍କା 2 ବର୍ଷ ଲାଗି ଯଦି ହେଇଛେ ବେଲେ 3 ବର୍ଷରେ ବେଲେ ଏତ୍କିରୁ ଏତ୍କି ଯିବା ଲାଗି, ଇ ପ୍ରିନ୍ସିପାଲ୍ରୁ 14,880 ତକ୍ ଯିବା ଲାଗି କେତ୍କି ସିମ୍ପଲ୍ ଇଣ୍ଟରେଷ୍ଟଟା ହେଇଥିବା, ହେଟା ଆମେ ଆଗ୍ଲେ କାଢ଼ିଦେମୁ। ତ ଟୋଟାଲ୍ 3 ବର୍ଷରେ ଲାଗଲା ଆମର୍ 2880 ଟଙ୍କା ରହେଲା। ତ ଇ 2880 ଟଙ୍କାକେ ଯଦି ଆମେ ଇ 14,880 ଟଙ୍କାରେ ମାଇନସ୍ କରିଦେମା ବେଲେ ଆମର୍ ପ୍ରିନ୍ସିପାଲ୍ ଆମାଉଣ୍ଟଟା ବାହାରିଯିବ। ତାପରେ ଆମେ ଯେନ୍ କ୍ୱେଶ୍ଚିନ୍ଟା ଦିଆହେଇଛେ କି 10% ରେଟ୍ ହିସାବରେ 4 ବର୍ଷରେ କେତେ ହେବା, ଆମେ ଇଜିଲି ବାହାର କରିଦେମା। ତ ଆମର୍ ପ୍ରିନ୍ସିପାଲ୍ ଆମାଉଣ୍ଟଟା ରହେଲା 12,000 ଟଙ୍କା ଇଣ୍ଟୁ 10 ଇଣ୍ଟୁ 4 ଦେଲେ principal into rate of interest into time divided by 100, ତ 4800, ଇଟା ଆମର୍ ଆନ୍ସର୍ଟା ବାହାରିଗଲା। I think ଏତ୍କି ତକ୍ ଆପଣମାନେ କ୍ରିଷ୍ଟାଲ୍ କ୍ଲିୟରଲି ବୁଝି ପାରିଥିବେ। ନେକ୍ସଟ ଆଣ୍ଡ ଲାଷ୍ଟ କ୍ୱେଶ୍ଚିନ୍ ଯେନ୍ ରହେଲା, ଯେନ୍ଟାକି ଆମେ ନେଇଛୁଁ ଆଉ ଗୁଟେ ଛୋଟିଆ କ୍ୱେଶ୍ଚିନ୍ଟା, find the simple interest and amount receive on sum। Sum ଦେଇ ଦେଇଛେ 16,000 ଟଙ୍କା ଆଟ୍ the rate 15% rate ହିସାବରେ 3 ବର୍ଷରେ କେତେ ଆପଣ ପାଇବେ, ତାର୍ ସମଟା, ଟୋଟାଲଟା କେତେ ପାଇବେ, ହେଟା ଆମକେ ମାଗିଛେ। ତ ଇନେ ଆମର୍ ପାଖେ ଆମେ ପ୍ରିନ୍ସିପାଲଟା ଅଲରେଡ଼ି ଅଛେ, 16,000 ଟଙ୍କା ଅଛେ, ଆଉ 15% ରେଟ୍ ଅଫ୍ ଇଣ୍ଟରେଷ୍ଟ 3 ବର୍ଷ ଡିଭାଇଡେଡ଼ ବାଇ 100, ଇଟା ଯେନ୍ ହେଲା ସିମ୍ପଲ୍ ଇଣ୍ଟରେଷ୍ଟର ଫର୍ମୁଲା। ତ ଇନେ ବାହାରି ଯିବା 7200। ଆଉ ଆମର୍ ପାଖରେ ପ୍ରିନ୍ସିପାଲ ଟୋଟାଲ ଏମାଉଣ୍ଟ ଯଦି ଆପଣମାନେ ବାହାର କରବେ ବେଲେ, ଯେନ୍ଟାକି ଆମେ କାଣା କହେସୁଁ, ମିଶ୍ର, ତ ସେଟା ଟୋଟାଲ ଏମାଉଣ୍ଟ ଆମକେ ବାହାର କରବାର ଅଛେ ଯେ ପ୍ରିନ୍ସିପାଲ ପ୍ଲସ୍ SI ବୋଇଲେ ସିମ୍ପଲ୍ ଇଣ୍ଟରେଷ୍ଟ। ତ ପ୍ରିନ୍ସିପାଲ ହେଲା 16,000 ଆଉ SI simple interest ହେଲା 7200, ତ ଟୋଟାଲ 23,200 ରହେଲା। ତ ସାଙ୍ଗମାନେ, ଏନ୍ତା କରି ଆମେ 10ଟା କ୍ୱେଶ୍ଚିନ୍କେ କ୍ରିଷ୍ଟାଲ କ୍ଲିୟର ଭାବରେ ଗୁଟେ ଗୁଟେ କରି ମୁଇଁ ବେସିକ୍ ବତେଇ ଦେଇଛେଁ। I think ଆପଣମାନେ ବୁଝି ପାରିଥିବେ, ଆଉ ବୁଝି ପାରିଥିବେ, ଆଉ ଯେନ୍ଟା ବୁଝି ନାଇଁ ହେଲା ମତେ କାଇଣ୍ଡଲି କମେଣ୍ଟ କରବେ, ମୁଇଁ ଆପଣମାନକେ ଏକ୍ସପ୍ଲେନ୍ କରବାକେ ଟ୍ରାଏ କରମି, ଆଉ ମୋର୍ ପରଫରମାନ୍ସକେ ବି ମୁଇଁ ବଢ଼ାବାକେ ଟ୍ରାଏ କରମି। ତ ଯଦି ଭଲ୍ ଲାଗିଥିବା ବେଲେ ଦେଖୁନ୍, ଆପଣମାନଙ୍କର ଇଚ୍ଛା। Thank you, ଧନ୍ୟବାଦ।